ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲ୍ ହେଇକି ଥିବେ। ତ ଇଟା ହଉଛେ ଶୁକ୍ରବାର ଦିନର ଭିଡିଓ। ତ ଏବେକା ମୁଇଁ ନୁଡ଼ା ଗୋଟା ଟିକେ ଘସ୍ମି। କାଲ୍କେ ହଉଛେ ଶନିବାର, ଗଣେଶ ପୂଜା। ତ ଗଣେଶ ପୂଜା ଦିନ କିନି ମୋର୍ ହାତେ କିଛି କବାର୍ ନାଇଁ ହେଇପାରେ, ବହୁତ ହଇରାଣ ହେମି। ସେ ବାଟ୍କେ ଟିକେ ଟିକେ ମୋର୍ ପିଲା ଗାଧବାଟା ଦିଶୁଛେ। ତ ସେ କି ଦୁଇଟା ଯାକ ଗଧା ଗୁଡ଼ା କରି ପକାବେ। ମୁଇଁ ପହେଲା କିନି ନୁଡ଼ା କଟା ଟିକେ ଘସି ପକାସି, ଘରେ ଟିକେ କଲା ଦେନି। ଯେତେବେଲେ ନୂଆ ନୂଆ ମାଏଟ୍ ଲିପିଥିବ କିନି, ଛପ୍ ଛପା କରି ନୁଡ଼ା ଘସିଲେ କିନି ଭଲ୍ ନାଇଁ ଲାଗେ। ଆରୁ ଏନ୍ତା ଟିକେ ଭଲ୍, ଏନ୍ତା ମତେ ବି ଭଲ୍ ନାଇଁ ଲାଗେ ବୋଲେ ତ ଖୁବ୍ ସାରା ଖର୍ସି ପାଏନ୍ ପିଇସି। ଆର୍ ଯେତେବେଲକେ କିନି ନୂଆଖାଇ ଟାଇମ୍ ହେଇଛେ ଆର୍ ନୁଡ଼ା କଟା ତମେ ଘସ୍ବା ଲାଗି ଖର୍ସି ଖୁଜ୍ବ, କେତେବେଲେ ବି ନାଇଁ ମିଲେ। ତ ହେଥିର୍ ଲାଗି କିନି ମୁଇଁ ଗୁଟେ ଦିନ ଆଗରୁ କିନି ଇଟା ଟିକେ ଘସି ପକଉଛେଁ। ତ ଛଡ଼ା ଛଡ଼ା ଏନ୍ତା ମାନେ ଟିକେ ରେତି ଆନ୍ମି ବୋଲ ତ ସୁଖା ସୁଖା, ତ ହେନ୍ତା ଟାଇପ୍ର। ଆରୁ ପୁରା ପଚପଚା କରି ନାଇଁ ଘସେ, କାରଣ ହେତ୍କି ଖର୍ସି ହିଁ ନାଇଁ ନା, ତ ପଚପଚା କରି କେନ ଘସ୍ମି କହ। ତ ଇନ ମୁଇଁ ଝଟପଟ ସେ ଯେତେବେଲେ ମୁଇଁ କରିଦଉଥିନି, ତ ଇଟା ମତେ ଆନିଦେଲେ ପଇସା, ଯେନ୍ଟା କି ଗ୍ରୁପ୍ର ଲୋନ୍ ପଇସା। ଆଜି ହଉଛେ ଲାଷ୍ଟ ଡେଟ୍। ତାର୍ ପରେ ନୂଆଖାଇ ନେ, ଗଣେଶ ପୂଜା, ତାପରେ ନୂଆଖାଇ, ତାପରେ ନୂଆଖାଇ ବାସି, ତ ଇ ସବୁରେ କିନି ଯଦି ବ୍ୟାଙ୍କ ବନ୍ଦ ହେଇଥିବା, ନ୍ୟାସନାଲ୍ ହଲିଡେ ତ ନାଇଁ ସେ, ବାକି ଆମର୍ ଓଡ଼ିଶା ଭିତରେ ଛୁଟି ହେସି ବଲ ତ, ତ ବସ୍ ସେଥିର୍ ଲାଗି ଆଜିକା ଯାଇକରି ମତେ ଜମା କରବାର୍ ପଡ଼ବା। ତ ହେଥିର୍ ଲାଗି କିନି ମୁଇଁ ସକାଲେ ଉଠଲି, ପହେଲା ନୁଡ଼ା କଟା ଟିକେ ଘସିଦେଲି। 11 ବଜେ ବସ୍ରେ ଯିମି ବଲେ ତ ସକାଲର୍ ବସ୍ କିନି 7 ବଜେ ଯାଉଛେ, ଆରୁ ସିଧା 4 ବଜେ ଏଖା ଫିରବ। ତମକୁ କିଛି କାମ୍ କରବାର୍, କିଛି କାମ୍ ହେଇ ବି ନାଇଁ ପାରେ, ଜାନିଛ କିନି। ତ ହେଥିର୍ ଲାଗି କିନି ମୁଇଁ ଭାବଲି 11 ବଜେ ପଲେଇ ଯିମି ବୋଲିକରି। ଆର୍ ଏବେ କିନି ଲୋକ୍ ମାନେ ବହୁତ ଆନା ଜାନା କରୁଛନ୍, ଯେନ୍ ଅନଲାଇନ୍ କରୁଛନ୍, ସେ ନମ୍ବର ମାନେ ଆଡ୍ କରୁଛନ୍ ଆଧାରରେ, ତାର୍ ପରେ ଇଟା ମାନେ କରୁଛନ୍, ସୁଭଦ୍ରା ଯୋଜନା ଅନଲାଇନ୍ ମାନେ କରୁଛନ୍। ତ ହେଥିର୍ ଲାଗି କିନି ବହୁତ ଭିଡ଼ ଭାଡ଼। ଆରୁ ଯେନ୍ ବି କିନି କେନ୍ 100 ଟଙ୍କା ଦେଇକରି ଯିବା ଦୁକାନ, ସପିଂ କରି କହ, 100 ଟଙ୍କା ମାନେ ତେଲ୍ ଭରି କରି ବୋଲୁଛେଁ। ତ ହେଥିର୍ ଲାଗି କିନି ଲୋକ୍ 5-5 ଟଙ୍କା ଦେଇକରି ପଲେଇ ଯାଉଛନ୍ ଆରାମସେ କରି, ପଇସା ବଚି ବି ଯାଉଛେ। ତ ହେଥିର୍ ଲାଗି କିନି ବହୁତ ଭିଡ଼ ଭାଡ଼ ହଉଛନ୍। ତ ବସ୍ ବି ବହୁତ ଲେଟ୍ରେ ଆସୁଛେ, ତ ମୁଇଁ ଆରାମସେ କରି କାମ୍ ସାରିଦେମି, ମୋର୍ ନୂଆଖାଇ କବାର୍ ତ ସରେଇଦେମି। ଆରୁ ନାହେଲେ ଇଟା ମାନେ ଯଦି ରହେବା ନିକେ ସବୁଦିନକେ ମତେ ଗୁଟେ ମନ୍ ଭିତରୁ ଫିଲିଙ୍ଗସ୍ ଆସୁଥିବା ଯେ ହେଟା କାଏଁ ଯେ ସଫା ନାଇଁ କଲି, ହେଟା କାଏଁ ଯେ ସଫା ନାଇଁ କଲି। ସେଥିର୍ ଲାଗି ମୁଇଁ ଚପଲ ଜୁତା ଠାନୁ ଯାହା ଅଛେ, ଚୌକି ଟେବୁଲ୍ ଠାନୁ ସବୁ ଆଜି ମୁଇଁ ସଫା କରିଦେମି। ତ ଖଟ୍ ତ ଦୁଇଟା ଆମର ଗୁଥା ନାଇଁ ହେବାର୍, ଦୁଇଟା ଗୁଥା ହେଲା ଖଟ୍ ଅଛି, ଯେନ୍ଟା କି ମୁଇଁ ଧୁଇ ଧୁଆ କରି ରଖିଦେମି। ପୁରା ଅବସ୍ଥା ହେଇକରି ପଡ଼ିଛେ ବେଲକେ କିନି କହ। ତ ଇନ ଚପଲ ଷ୍ଟାଣ୍ଡ ବି ଆନି ପକେଇଛେ, ସାଙ୍ଗେ ଚପଲ ମାନକେ ବି ଆନି ପକେଇଛେ। ନେଲେ ମନେ ହେଲେ ନେ କାନ୍ଦବେ କାଁ କହ, ଆମକେ ଯେ ନୂଆଖାଇରେ ଧୁଇଲା ନେ ବୋଲିକରି। ତ ନୂଆଖାଇ କିନି ଆମର୍ ବହୁତ ଦିନୁ ଆମେ ଆକ୍ଚୁଆଲି ସଜବତର ହେସୁଁ, ଗୁଟେ ସେକେଣ୍ଡରେ ଆସିକରି ଭାଗି ଯାଏସି, ଫେର୍ ବି ଆମେ ସବୁ ସଜବତର ହେସୁଁ। ଆମେ କାଣା, ଖେତ୍ ଖଲିଆନ୍ ବି ସଜେଇ ହେସି, ଘର୍ ଦୁଆର୍କେ ସଜାସୁଁ। ଆଏଜ୍ କାଲ୍ ଦେଖୁଛ ଯେନ୍ କୁସ୍ଖର୍, ଯେନ୍ଟା କାଶତଣ୍ଡି ଫୁଲ୍ କହେସନ୍, କାଶତଣ୍ଡି ଫୁଲ୍ରେ ପୁରା ସବୁ ଜାଗା କେତେ ସୁନ୍ଦର ଦିଶୁଥିସି। ଆର୍ ସବୁଆଡ଼େ କିନି ହରିୟାଲି ହରିୟାଲି ଦିଶୁଥିସି, ଆକାଶ କେତେ ସୁନ୍ଦର ଦିଶୁଥିସି। ସୁନ୍ଦରତା ଦେଖବ ଖାଲି, ନେଚୁରାଲ୍ ଯେନ୍ ନାଇଁ କେଁ, ନେଚର୍ର ବି ତମେ ସୁନ୍ଦରତା ଦେଖବ, ଯେନ୍ ପ୍ରକାର ସୁନ୍ଦର ଦିଶୁଥିସି। ଆମର୍ ଘର୍ ଦୁଆର୍ ସବେ ଆମେ ସଜାସୁଁ, ହେ କିନି? କିଛି ଲୋକର୍ ଲାଗି କିନି ନୂଆଖାଇ ବଡ଼୍ ପର୍ବ ହେଲେ କିଛି ଲୋକର୍ ଲାଗି ଗଣେଶ ପୂଜା ବଡ଼୍ ପର୍ବ। ତ କେନ୍ ମାନେ ହରିୟାଲି ତୀଜ୍ ମନାସନ୍, କେତେ ଲୋକ୍ ଯେନ୍ କାଣା କହେସନ୍ ହେଟା ଦୀପାବଲି ମାନସନ୍, ହେନ୍ତା ଆମର୍ ଲାଗି ନୂଆଖାଇ, ଆମର୍ ପଶ୍ଚିମ ଓଡ଼ିଶାର ଲୋକର୍ ଲାଗି ନୂଆଖାଇ ଯେନ୍ଟା କି ବହୁତ ବଡ଼୍ ପର୍ବ। ସେଥିର୍ ଲାଗି ଆମେ କେତେ ସଜବତର୍ କାଣା କାଣା ନେଇ କରସୁଁ ହେଟା କହ କିନି। ତ ମତେ କିନି ଜଣେ କହୁଥିଲେ ଯେ ତମେ ବ୍ରତ ବାନ୍ଧିଛ ଆରୁ ଅଣ୍ଡା କେନ୍ତା ଖାଉଛ ବୋଲିକରି। ତ ବୁହେନ୍, କେନ୍ ଦେଶ୍ ଦୁନିଆତି ରହୁଛ? ଆଏଜ୍ କାଲ୍ କିନି ଟାଉନ୍ରେ ତ କିଏ ମାନବାର୍ ନାଇଁ, ଆମର୍ ଗଁଲି ଗାଁରେ ବି କିଏ ନାଇଁ ମାନବାର୍ ନା। ହେନ୍ତା ବି ବ୍ରତ ବାନ୍ଧିଥିଲେ ବି ଅଣ୍ଡା କାଣା, ଚିକେନ୍ କାଣା ସଭେ ଖାଉଛନ୍, ଯାହାକେ ଯେନ୍ତା ମାନୁଛନ୍ ବଲ ତ। ଆରୁ ଆମର୍ ଘରେ ହେତେ ମତେ କେବେ ବି ଷ୍ଟ୍ରିକ୍ଟ ନାଇଁ କରବାର୍, ଆରୁ କେବେ ବି ଖାଇବାର୍ ପିଇବାରେ ମତେ କିଛି ବି ମନା ନାଇଁ କରବାର୍ ବଲ ତ। ମୋର୍ ଶଶୁର୍ ତ ନିଜେ କହେଲେ ଯେ ତମକେ ଯଦି ତମର୍ ଘରେ ଖାଉଥିଲ ତ ଖାଇ ପକ, ଲେକିନ୍ କୁଣା ବୁରା ପରେ କିନି, ଆଘ କାଣା ହଉଥିଲା, ନାଇଁ ଖାଉଥିଲେ, ଲେକିନ୍ ଏବେ ସମସ୍ତେ ଖାଉଛନ୍। କୁଣା ବୁରା କରିଦେଲେ କିନି ଆମର୍ ଆଡ଼େ କୁଣା ବୁରି ବୋଇଲେ ବି ସେଟା ବି କାଣା ବୋଲିକରି ପଚରାବେ। ତ ଯେତେବେଲେ କିନି ମେଚ୍ୟୁର୍ ହେବାର୍, ଫାଷ୍ଟ ମେନ୍ସ ହେବାର୍ ଆଗରୁ ଯେତେବେଲେ ଛୁଆ 9-10 ବର୍ଷ ହେଇଯାଏସି କିନି, ସେତେବେଲେ କୁଣା ବୁରି ବୋଲି ଗୁଟେ କରସନ୍, ଯେନ୍ଟା କି ଗାଁର୍ ଦେବୀ ଦେବତାର୍ ହଲ୍ଦି ଆନସନ୍, ଲଗାସନ୍, ଆରୁ ଏନ୍ତା ଗୁଟେ ଭୁଜି ପାତି ଏନ୍ତା ହେସି। ତ ସେଟାର୍ ପରେ କିନି କିଛି ଲୋକ୍ ନାଇଁ ଖାନ୍, ତ ଆମେ ଖାଉଥିଲୁ ବଲ ତ। ତାପରେ ଇନକେ ଆସ୍ଲା ପରେ ଯେତେବେଲେ ମୋର୍ ଶଶୁର୍ ଜାନ୍ଲେ କିନି, ତମେ ଯଦି ଖାଉଥିଲ ତ ଖାଇଲେ କାଁ ଅସୁବିଧା ହଉଛେ, ତମେ ଖାଇ ପକ ବଏଲେ। ତାପରେ ଯେତେବେଲେ ବ୍ରତ ବାନ୍ଧ୍ଲା କିନି ମୁଇଁ ନାଇଁ ଖାଉଥିଲି ନା ବଲ ତ। ତାପରେ ସେତେବେଲେ ଏନ୍ତା ଚିକେନ୍ କିନି ଏନ୍ତା ପାଏ, ଅଧା ପା ଏନ୍ତା 100 ଟଙ୍କା, 50 ଟଙ୍କା ଏନ୍ତି ନାଇଁ ମିଲୁଥିଲା। ସେତେବେଲେ କିନି ଗୁଲା କୁକୁଡ଼ା ଆନବାର୍ ପଡୁଥିଲା। ତ ଦେବ୍ କିନି ଗୁଲା କୁକୁଡ଼ା ଆନବେ ତ ଆୟୁ ପିସେ ଦୁଇ ପିସ୍ ଖାଏବା, ତାପରେ ଦେବ୍ ଗୁଟେ ଲୋକ୍ କେତେ ଦିନ ଖାଏବେ? ତାପରେ ଫ୍ରିଜ୍ ବି ଆମର୍ ଥି ନାଇଁ ଥିଲା। ତ ସେ ଚକ୍କର୍ରେ କିନି ଦେବ୍ କହେଲେ ଯେ ମୁଇଁ ଏକ୍ଲା ଖାଇଲେ ମତେ ଭଲ୍ ନାଇଁ ଲାଗେ, ଆର୍ ସାଙ୍ଗେ ତମେ ବି ଖଅ, ଆରୁ ଆଗେ ତ ଖୁବ୍ ତୁଲକା ହେଇଯିବା। ଲୋକ୍ ତ ହେନ୍ତା ବି କହୁଛନ୍ ତୁଇ କୁକୁଡ଼ା ମାଂସ ଖାଏସୁ ବୋଲିକରି। ତ ବେଲାକେ ତାପରେ ସେତେବେଲୁ କିନି ମୁଇଁ ବି ଖାଇଲି। ଆରୁ ସେ ଜିନିଷ୍ଟା ମୁଇଁ ଆକ୍ସେପ୍ଟ କରିଛେଁ, ଯେନ୍ଟା ଯଦି ମୁଇଁ କରିଛେଁ ମାନେ ସେଟା ମୁଇଁ ଆକ୍ସେପ୍ଟ କରସି, ମୁଇଁ କେତେବେଲେ ବି ନାଇଁ କରବାର୍ ବୋଲିକରି ନାଇଁ କହେଁ ବଲ ତ। ତ ଏଇନ ଚୌକି ମନକେ ବି ରେତି ରେତି ଧୁଇଦେଲି, ତାପରେ ଖଟ୍ ବି ଧୁଇଦେଲି। ପାଏନ୍ ଆସୁଛେ ବୋଲିକେ କିନି ମୁଇଁ ସବୁ ସଫା ସୁତରା କରିଦଉଛେଁ, ଜାନିଛ କିନି, ପାଏନ୍ ଟିକେ ଆସୁଛେ ବୋଲିକରି, ନାହେଲେ ତ ଆମେ କାଣା ହେତୁଁ ଯେ ଭଗବାନ ଜାନେ। ଫିର୍ ବି ମୁଇଁ କିନି ପାଏନ୍ର ପଇସା ମାଗି ଆସିଲେ କିନି, ହଁ କାଟିଦିଅ, ମତେ ଚୁଆଁ ଅଛେ ବୋଲସି, କେତେ ଲାଡ଼େ ସେଟା ବି ଜାନିଛ କିନି। ଲେକିନ୍ ସିରିୟସଲି କହୁଛେଁ, ପାଏନ୍ ନାଇଁ ଆସୁଥିଲେ ଚୁଆଁଟା ଘିଚି ଘିଚି ବଡ଼ା ବାଧି ଯାଏତା ଜାନିଛ। ତାପରେ ଏନ ଚୌକି ମନକେ ଧୁଇଦେନି, ଟେବୁଲ୍ ଧୁଇଦେନି, ଯାହା ଆମର୍ ଘରର୍ ସବୁ ଧୁଆ ରେତା ସରିଗଲା। ଏବେକା ଷ୍ଟାଣ୍ଡ କେ ବି ଧୁଇଦେମି ଆର୍ ଚପଲ୍ କେ ବି ଧୁଇଦେମି, ସବୁ ଚପଲ୍ ମନକେ ଧୁଇଦେମି, ଷ୍ଟାଣ୍ଡ ମନକେ ଧୁଇଦେମି। ତ ଆପଣମାନେ ଆମର୍ ଭିଡ଼ିଓ ତ ଦେଖସନ୍, ଜାନସନ୍, ଆପଣମାନକୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଆରୁ କେଁ ମେହେର ଗୁଟେ, ଚୈତନ୍ୟ ମେହେର ଜଣେ ଭାଇ ମତେ କମେଣ୍ଟ କରିଥିଲେ, ମୋର୍ ପୁଅର ବର୍ଥଡେ ଅଛେ, ଆରୁ ଟିକେ ୱିଶ୍ କରିଦେବ ବୋଲିକରି। ତ ବହୁତ ସାରା ଶୁଭେଚ୍ଛା, ବହୁତ ସାରା ଭଲ ପାଇବା। ଆରୁ ଆଜି ଗଣେଶ ପୂଜା ଦିନରେ କିନି ସମସ୍ତଙ୍କେ ବହୁତ ବହୁତ ସାରା ଶୁଭେଚ୍ଛା, ଶୁଭକାମନା। ଯେନ୍ ଦିନ ମୁଇଁ ଭିଡ଼ିଓ ସୁଟ୍ କରିଛେଁ ସେଦିନ ଗଣେଶ ପୂଜା ନାଇଁ, ଯେନ୍ ଦିନ ଅପଲୋଡ଼ କରିଛେଁ ସେଦିନ ଗଣେଶ ପୂଜା ଏ। ତ ତମର ଯେନ୍ ଛୁଆର ନାଁ ତ ମତେ ନାଇଁ କହେଲ, ତ ତାକର୍ ନାଁ ମୁଇଁ ନେଇ ନାଇଁ ପାରଲି। ତ ମୁଇଁ ମେସେଜ୍ ବି କରିଥିନି, ରିପ୍ଲାଏ ବି କରିଥିନି, ଯେନ୍ଟା କି କେତେବେଲେ ରିପ୍ଲାଏ ଆସ୍ବା ବୋଲି ମୁଇଁ ୱେଟ୍ ବି କରିଥିନି, ଲେକିନ୍ ଏବେ ତକ୍ ବି ମତେ ନାଇଁ ମିଲି ରିପ୍ଲାଏ। ତ ସେଥିର୍ଲାଗି ସରି। ଆରୁ ଆଜି ଯାହାର ଯାହାର ବି ବର୍ଥଡେ ଅଛି, ସମସ୍ତଙ୍କେ ଭଗବାନ ଗଣେଶ ପାଖେ ମୋର ଏତ୍କି ପ୍ରାର୍ଥନା ଅଛି, ସମସ୍ତଙ୍କେ ବହୁତ ସାରା ଆଶୀର୍ବାଦ କରୁ, ତାର୍ ବହୁତ ସାରା ବୁଦ୍ଧି ଆଉ ବିଦ୍ୟା ଦଉ, ତ ଯେନ୍ଟା କି ତାକର୍ ଖାସିୟତ ଅଛି, ଆରୁ ସବକର୍ ଜରୁରତ ବି ଅଛି, ହେ କି ନାଇଁ? ତ ଏନ ମୁଇଁ ସବୁ ଚପଲ୍ ମାନକେ କିନି ପହେଲା ମାଜିଦେନି ଏନ୍ତା ସର୍ଫରେ, ତାପରେ ଧୁଇ ଦଉଛେଁ ବଲ ତ ସବୁ ଚପଲ୍ କେ ଘାଏ ମାଜି ହି ପକାଲି ମୁଇଁ। ଜାନିଛ, ସବୁ ସୁଜ୍ ଚପଲ୍ ସବୁ ଧୁଇଦେଲି, ଏନ ସରିଗଲା। ଆର୍ ଷ୍ଟାଣ୍ଡରେ ରଖିକରି ଏଖା ଶୁଖେଇଦେମି। ଖରାରେ ଶୁଖବା ବେଲେ ତ ଫିର୍ କେତେ କାମ୍ କରି କରି ଯିବାକେ ପଡୁଛେ ବାହାରକେ ଟିକେ। ପିଲାମାନେ ଯଦି କାହିଁ ବାହାରକେ ଯିବାର ଥିଲେ କିନି ଖାଲି ଗାଧି ବୁଡ଼ି କରି ଆସବେ, ବାସି ବୁସା ଟିକେ ଚାହା ଚୁଇ ଟିକେ ଖାଇଦେବେ ଆରୁ ଆରାମସେ ଗାଡ଼ି ବେଠବେ ଆର୍ ପଲେଇ ଯିବେ। ଲେକିନ୍ ଆମେ ଘରେ ଆଗୁ ଏତ୍କି ଟିକେ କାମ୍ କରି କରି ଅଣ୍ଟା ମୋର୍ ଦୁଖି ଗଲା, କାଏଁ କରମି ଆର୍ କହ? ତ ଯେନ୍ତା ଗାଧି ବୁଡ଼ି ପକାନି, ତାପରେ କିନି ମୁଇଁ ବନାନି ପାସ୍ତା। ତ ଇନ କିନି ଜୁଏର୍ ବି ଡସେଇ ହେଇଗଲି ଜାନିଛ। ତ ଇନ ତେଲ୍ ଟିକେ ନୁନ୍ ଟିକେ ଦେଇକରି ପ୍ୟାନ୍ରେ କିନି ବସେଇଦେନି। ଆରୁ ତାପରେ ଅଂଶିକା ଇନ ଜୁଏ ଫୁକୁଥିଲା। ଆରୁ ମା ଗୋ ନାଇଁ ଜଲୁଛେ, ଇଛନ୍ ଜଲୁଥିଲା, ଇଛନ୍ ନାଇଁ ଜଲୁଛେ ବୋଲୁଥିଲା। ତାପରେ କିନି ଯେନ୍ତା ମୁଇଁ ଜୁଏ ଫୁକଲି, ତାପରେ ଡବକିଲା, ଡବକିଲା ପରେ ପାସ୍ତାକେ ଡାଲି ଦେନି। ପାସ୍ତାକେ ଡାଲି କରି ଏବେକା ବନାମି ପାସ୍ତା। ପାସ୍ତା ଟିକେ ଖାଇକରି ପଲେଇ ଯିମି ବୋଲ ତ, ଆର୍ ବାସି ଟିକେ ଅଛି, ଇଟା ମାନେ ଖାଇବେ, ଆସଲା ପରେ ରାନ୍ଧମି ମୁଇଁ ତୁନ୍ ଭାତ୍ ଯାହା ବି ରାନ୍ଧମି। ଆରୁ 11 ବଜେ ତକ୍ ଆର୍ କେତେ କାମ୍ ସାରବ କହ? ଏତ୍କି ତ କାମ୍ ହଉଛେ। ଆପଣମାନେ ସିନା 2 ମିନିଟ୍ରେ ଦେଖି ପକଉଛନ୍, ଲେକିନ୍ ମୋର୍ କେତେ କାମ୍ ହଉଛେ ମୁଇଁ ହିଁ ଜାନୁଛେଁ। ଆରୁ କେତେ କେତେ ଟାଇମ୍ ଲାଗୁଛେ ହେଟା ମୁଇଁ ହିଁ ଜାନୁଛେଁ, କାଣା କହେମି ଆରୁ। ତ ଇନ ତାପରେ ପାସ୍ତାକେ ସିଝଲା ପରେ କିନି କାଢ଼ିଦେନି, ସେନ ପାଏନ୍ ଟିକେ ଦେଇଦେନି, ପାଏନ୍ ଦେଇକରି ସେଟାକେ ମୁଇଁ ଫିକିଦେନି। ଦୁଆରେ ରାନ୍ଧବାର୍ ଇଟା ହିଁ ଫାଇଦା, ଯେନିକେ ରାନ୍ଧ ସେ ଲଗେ ଫିକ, ଦୁଆରକେ ଫିକି ଯିବାର୍ ବି ଆବଶ୍ୟକ ନାଇଁ ପଡ଼େ। ଆମର୍ କିନି ମାଏଟ୍ ଦୁଆର କିନି ହେଥିର୍ ଲାଗି। ତ ଇନ ପାସ୍ତାକେ ଧୁଇ କରି ରଖିଦେଲି, ଆରୁ ପିଆଜ୍ ଆରୁ ମିର୍ଚା ଆରୁ ପାତଲଘଣ୍ଟାକେ କରି ତେଲ୍ରେ ପହେଲା ଟିକେ ଭାଜ୍ମି। ଆରୁ ଲେସୁନ୍ ଅଦା ଦେଇକରି ଯେତେବେଲେ ପେଷ୍ଟ ବନାବ କିନି ବହୁତ୍ ହି ଟେଷ୍ଟ ଲାଗ୍ସି, ମତେ ବହୁତ୍ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ହେନ୍ତା କରସି ବଲ ତ। ତ ଇନ ପହେଲା କିନି ପିଆଜକେ ଚାର୍ ଚାର୍ ଫାଲ୍ କରି କରି କାଟିଦେମି, ଆର୍ ଇନ କିନି ଭାଜ୍ବାର୍ ଲାଗି ଛାଡ଼ିଦେମି। ଇନ ଅଂଶିକା କିନି ପାସ୍ତା ଗୁଟେ ଗୁଟେ କରି ବେଟି ବେଟି କରି ନେଇକରି ଖାଇ ଦଉଥିଲା। ଯେତେବେଲେ ବନାବ କିନି ସେତେବେଲେ ସେ ବାଛି ବାଛି ଖାଇବା ପଛେ, ଆର୍ ଯେତେବେଲେ କିନି ସେ ସିଝେଇଥିବ କିନି ହେତେବେଲେ ଖାଇଦେସି। ମୁଇଁ ଆଗେ ସାରୁ ତୁନ୍କେ ହେନ୍ତା କରେ। ମୋର୍ ମା ହିଟା ବୋଲି କରି ଦେଲେ କିନି ସେ ସାରୁକେ କିନି ମୁଇଁ ଭାଗେ ଖାଇ ପକାମି ଗୁଟେ ଗୁଟେ ବେଟି ବେଟି। ମତେ କାଏଁ ଯେ ରାନ୍ଧଲାଟା ଭଲ୍ ନାଇଁ ଲାଗୁଥାଏ ସେତେବେଲେ ବୋଲେ ତ, ବାକି ସିଝାଲାଟା ମତେ ଭଲ୍ ଲାଗେ, ତ ମୁଇଁ ଖାଇ ପକାଏଁ। ସିଆଡ଼େ ଲେସୁନ୍ ଟିକେ ବି ହିଟେ ପକେଇଛେଁ, ଆର୍ ଅଦା ନାଇଁ ନା ଆମର୍ ଥି ବେଲକେ ଅଦା ନାଇଁ ଇ କରବାର୍ ନା। ତ ଇନ ଭାଜିଦେମି ସବୁକେ, ତାପରେ ମୁଇଁ କାଢ଼ିଦେମି, ଥଣ୍ଡା ହେଲା ପରେ ଇଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ଆରୁ ଆର୍ ତ କିଛି ସବଜି ନାଇଁ ନା, ନାହେଲେ ସିମଲା ମରିଚ୍, ଗାଜର ସବୁ ଏନ୍ତା ଦେଇକରି ବି ବନାସି ବୋଲେ ତ। ତୁନ୍ ଶାଗ୍ ତ ଆମେ ବିକବାର୍ ନାଇଁ ନା, ଆରୁ କାଣା କି ଖାଏବ? ତ ଟମାଟୋ ସସ୍ ସବୁ ମୁଇଁ ଇନ ଆନି ପକେଇଛେଁ, କଢ଼େଇର ତେଲ୍କେ ଉତରେଇ ଦେନି, ଆରୁ ଟିକେ ଥଣ୍ଡା ହେବାର୍ ଲାଗି ଇଟାକେ ବି ଛାଡ଼ିଦେମି, ହେଟାକେ ବି ଛାଡ଼ିଦେମି ବୋଲିକରି। ତାପରେ କଢ଼େଇର ତେଲ୍କେ ଫେର୍ ଥରେ ବସେଇଦେନି, ଆରୁ ଟିକେ ଥଣ୍ଡା ହେଇଥିଲା ନା ପିଆଜ୍ ମାନେ, ତ ହେଥିର୍ ଲାଗି ସେଟାକେ ଗ୍ରାଇଣ୍ଡର ଜାର୍ରେ ରୁକିଦେଲି। ଆଉ ଇଟା ମନକେ ନେସି ରଖିଦେମି, ଯେନ୍ ଯେନ୍ଟା ମତେ ରଖବାର୍ ଅଛେ। ଆରୁ ପିଆଜକେ କାଟିଦେନି, ଏଟା ଚପର୍ରେ ଚପ୍ କରିଦେଇଥିନି। ତାପରେ ଇଟାକେ ମୁଇଁ ଛାଡ଼ିଦେଲି ଟିକେ ଲାଲ୍ ହେବାର୍ ଲାଗି। ଆରୁ ମୁଇଁ ଯାଏସିଁ ଟିକେ ବାଟି କରି ଆନି ପକାମି, ଗ୍ରାଇଣ୍ଡରରେ ଘୁଁ କରିଦେଲେ ତ ସରିଯାଏସି। ତାପରେ ମୁଇଁ ଇନ ଆସିଗଲି, ଆସଲା ପରେ କିନି ପିଆଜ ବି ଭାଜି ହେଇଥିଲା। ତାପରେ ସେ ଟମାଟୋ ପେଷ୍ଟକେ ଦେଇଦେଲି। ପେଷ୍ଟ ଦେଇ କରି କିନି ଇଟାକେ ମୁଇଁ ହଲ୍ଦି ପାଉଡର ଟିକେ, ମସଲା ପାଉଡର ଟିକେ, ଆରୁ ହଲ୍ଦି ପାଉଡର ନାଇଁ, ନୁନ୍ ଟିକେ, ଆରୁ ମ୍ୟାଗି ମସଲା, ଆରୁ ଯେନ୍ ଜିରା ଧନିଆ ପାଉଡର ଇଟା ଦେଇ କରି କିନି ଇଟାକେ ମୁଇଁ ଭାଜ୍ମି। ଅଂଶିକାକେ କହେନି ପାଏନ୍ ଟିକେ ଯା ଆନବୁ ବୋଲିକରି। ତ ପାଏନ୍ କାଁ କରମି ଯିବି ମୁଇଁ ନାଇଁ ଜାନେ, ବାକି ପାଏନ୍ ଆନବାର୍ ଲାଗି ପଠେଇଛେଁ ତାହାକେ। ତ ବସ୍ ସେଟା ଥିଲା କଥା। ଆରୁ ଇନ ତାପରେ ଇନ ଅଂଶିକା ଆନିକରି ଆସ୍ଲା ପାଏନ୍, ଦେଖୁଛ କେଡ଼େ ବଡ଼୍ ଗ୍ଲାସ୍ରେ ଗୁଟେ ଗ୍ଲାସ୍ ପାଏନ୍ ଆନିକରି ଆସ୍ଲା। ହଁ, ଇଟା ଟିକେ ଖଲଖଲି କରି ଇଟା ରୁକବାର୍ ଥିଲା ମତେ। ତ ବସ୍ ସେଟା ଥିଲା କଥା। ଆର୍ ପାସ୍ତା କିଛି ମୁଇଁ ଇ ପ୍ରକାର ବନାସି, ଆପଣମାନେ ତ ଆର୍ କାଣା କେନ୍ତା କେନ୍ତା ବନଉଥିବେ ନି। ମ୍ୟାଗି ବନାଲା ବାକି ମୁଇଁ ନାଇଁ ବନାହେ ବୋଲ ତ ମତେ ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ମୁଇଁ ଏନ୍ତା ହିଁ ବନାସି। ଆର୍ ଯେତେବେଲେ ଖାଇବାର୍ କଥା ଅଛେ କି ନି, ଜାଣା ବି ଆପଣମାନଙ୍କର୍ ମନ୍ କେ ଯାଉଛେ, ଯାହା ବି ଆପଣମାନଙ୍କୁ ଭଲ୍ ଲାଗୁଛେ, ସବୁ ଖାଇପାରବେ, ସବୁଥି ସ୍ୱାଧୀନତା ଅଛେ। ଆମେ ଟୁକି ଲୋକ୍ ବୋଲିକରି, ତାହା ବୋଲିକରି କେନ ନାଇଁ କହେବାର୍ ଯେ ଆମେ ଇଟା ନାଇଁ ଖାଇପାରୁ, ହେଟା ନାଇଁ ଖାଇପାରୁ ବୋଲିକରି। ସବୁ ନୀତି ନିୟମ କାଏଁ କାଜେ ଖାଲି ଟୁକି ଲୋକର୍ ଲାଗି, ପିଲାମାନଙ୍କର୍ ଲାଗି କାଏଁ କାଜେ କିଛି ନାଇଁ ନା କହ? ତ ମୋର୍ ମନ୍ କେ ଭଲ୍ ଲାଗ୍ସି ବୋଲିକରି ମୁଇଁ ଖାଏସି, ମୁଇଁ ମାନସି ବି ଯେ ମୁଇଁ ଖାଏସି ବୋଲିକରି। ମୁଇଁ ଖାଇ ଖାଇ କରି ମୁଇଁ କେବେ ବି ନାଇଁ କହେ ଯେ ମୁଇଁ ନାଇଁ ଖାଏଁ ବୋଲିକରି ବୋଲ। ତ ଚିକେନ୍ ହଉ, ମଟନ୍ ହଉ, ଯାହା ବି ମୁଇଁ ଖାଏସି, ଯାହା ବି ମୁଇଁ କରସି, ମୁଇଁ କଥା ସତ୍ ସତ୍ ଏକ୍ସେପ୍ଟ କରସି। ଫ୍ରେଣ୍ଡସ୍, ଆପଣମାନେ ସୁଭଦ୍ରା ଯୋଜନା ଅନଲାଇନ୍ କଲେ ନା କେଁ? ଆମର୍ ଇନ ତ ଆଜି ହଉଛି, ଲେକିନ୍ ମୋର୍ ପାଖେ ଟାଇମ୍ ନାଇଁ ଯେ ମୁଇଁ ଯିମି ଜାନିଛ। ମତେ ଆଜି ବ୍ୟାଙ୍କରେ କିନି ମତେ ଜମା କରି ଯିବାର ଅଛି ପଇସା, ବ୍ୟାଙ୍କ ଜମା ପଇସା, ଯେନ୍ଟା କି ଆମର୍ ଋଣ ପଇସା ଅଛି କିନି, ହେଟା ଟିକେ ଜମା କରି ଯିବାର ଅଛି। ତ ସୁଭଦ୍ରା ଯୋଜନା ଫର୍ମ ଆଣିଛେ, ଲେକିନ୍ ମୁଇଁ ଅନଲାଇନ୍ କରି ଯାଇ ନାଇଁ ପାରବାର୍। ଲେକିନ୍ ଲୋକ୍ କହୁଛନ୍ ଯେ 50,000 ଟଙ୍କା, କିଛି ଲୋକ୍ କହୁଛନ୍ ଯେ ଛାଡ଼୍ ହେବା, ମାନେ ଫ୍ରି ପଇସା ଦଉଛନ୍, ଆରୁ କିଛି ଲୋକ୍ କହୁଛନ୍ ଯେ କିନି ଇଟାର୍ ପଇସା ଫେର୍ ଇଣ୍ଟରେଷ୍ଟ ସାଙ୍ଗେ ଫେର୍ ନେବା। ତ କିଛି ଲୋକ୍ କହୁଛନ୍ ଯେ କିନି ଇଟା ମୂଲ୍ କେ ମୂଲ୍ ସୁଝବାକେ ପଡ଼ବା। ତ କାଣା ସତେ ମୁଇଁ କିଛି ବୁଝି ନାଇଁ ପାରବାର୍। କାହିଁ ଡର୍ ଲାଗ୍ସି ମତେ ଯେନେ ଇ ଲୋନ୍ ଫୋନ୍ ଭିତରୁ ମୁଇଁ ବାହାରିବାକେ ଚାହୁଁଛେଁ, ଜାନିଛ। ତ ଏ ପାସ୍ତା ଖାଇ ଯାଇଥିତୁ କି ନି? ଦେ କାଣା ଦେ, ଯା କାଢ଼ି ଆନବାର ଖେବୁ। ଇଟା ଦେଖ ରେ, ସଲମାନ ଖାନ ବନିକରି ବୁଲୁଛି। ଇଟା ଡ୍ରେସ୍ର ବଟମ୍ ଲଗା। ଆଜି ଇଟା ସ୍କୁଲ ଧୁଇ ଯାଉଛନ୍, ଇଟା ମାନେ କିନି ସ୍କୁଲ ସଫା ସୁତରା କରବେ। ଏ ଗଣେଶ ଆମର କାନ୍ଦୁଛେ, ହେଥିଲାଗି ଢାକି ଦିଛୁ। ତ ଆଲୁ ଇଲା ଟିକେ ଭାଜି ଦେସି, ବାସି ଦୁରା ଅଛି, ଆରୁ ନହେଲେ ଆୟୁ ଫେର୍ ଆସଲେ ଇଟା ଦୁଇଟା ନହେଲେ କଲ୍ କଲ୍ ହେବେ। ତ ହେଥିଲାଗି ମୁଇଁ ଆସଲା ପରେ ରନ୍ଧା ବଢ଼ା କରମି, ଯାଇକରି ଆସଲା ପରେ। ତ ମୁଇଁ ଜଲ୍ଦି ସେ ବାହାରିସି, ତାପରେ ମୁଇଁ ଆପଣମାନଙ୍କ ସହ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଆଲୁ ଇଲା ଟିକେ ଭାଜି ଦେଇଛେଁ, ଆରୁ ଚାଲଲି ମୁଇଁ। କାଁ କରବ କହ? 12 ବାଜିଗଲା, ଆଜ୍ ଗାଡ଼ି ନାଇଁ ଆସବାର୍। ମୁଇଁ ଚାର୍ ଥର ଘରକେ ଯାଇକରି ଫିରଲି ନା। ଏନ୍ତାରେ ଭୁକେ ସୁସେ ମରସନ୍ ଲୋକ୍ ଜାନିଛ, ସୁଖେ ନାଇଁ ମରନ୍। ହେ ପ୍ରଭୁ। ଗୋଡ଼ ଚାଲି ନାଇଁ ପାରବା, ଟାବଲେଟ୍ ଆନମି। ବାକି ନାଇଁ ଯିବି, ସେଟା ବି ତ ଗୁଟେ କଥା ହେ। ତ ଇଟା ଆମେ ବାହାରି ଗଲୁଁ ଆରୁ ଡଙ୍ଗର୍ କିନି କେତେ ସୁନ୍ଦର୍ ଲାଗୁଥିଲା, ତ ମୁଇଁ ଟିକେ ଭିଡ଼ିଓ କରି ପକାଲି ବସ୍ରେ ବସି ଥାଇ କରି। ତାପରେ ଇନ ମୋର୍ ବ୍ୟାଙ୍କର କାମ୍ ସରଲା, ତ ମୁଇଁ ଇଟା ଯାଉଥିଲି, ବ୍ୟାଙ୍କରେ ପଇସା ଜମା କରିଦେନି ବୋଲ ତ, ଏକାଉଣ୍ଟରେ ଜମା କଲି, ଆରୁ ମୋର୍ଟା ନାଇଁ ସେ, ଆମର୍ ଗ୍ରୁପ୍ରଟା ଜମା କଲି। ତାପରେ ମୁଇଁ ଇଟା ଯାଉଥିଲି ରାସ୍ତାରେ, ତ ଆମର୍ ଇନ ଦୁଇପହର ଟାଉନ୍ ଦେଖ ପୁରା ଏନ୍ତା। ଆଜକାଲ୍ କିନି ନୂଆଖାଇ ସପିଂ ଲାଗି କିନି ସବୁ ଜାଗା ପୁରା ଭିଡ଼୍ ଭାଡ଼୍ ଜାନିଛ କିନି ପୁରା। ଆରୁ ଇନ ତ ହୋଲସେଲ୍ କେନ୍ କେତେ ପରସେଣ୍ଟ, କେନ୍ କେତେ ପରସେଣ୍ଟ, କାଣା ଦେଖବ, କେନ୍ ଦୁକାନ୍ କେ ଯିବ, ହେନ୍ତା ପୁରା କନଫ୍ୟୁଜ୍ ହେଇଯିବ ଜାନିଛ। ତାରପରେ ମୁଇଁ କିନି ଇନ ଆସଲି ଯେତେବେଲେ ଦେଖିନି କିନି ଉଧାରୀ ମାଗିକି ଲଜ୍ଜିତ ହୁଅନ୍ତୁ ନାହିଁ ବୋଲି। ତାପରେ ଇଟା ଚାର୍ ପ୍ୟାକେଟ୍ ଆନିଦେନି ବୋଲ ତ, ନାହେଲେ ମୋର୍ ଦୁଇଟା ଯେନ୍ ଜୀବନ ଖାଇବେ ଯେ କହନି। ବିରି ବଡ଼ା ଖାଏସନ୍ କିନି, ତ ବିରି ବଡ଼ା ନାଇଁ ଥିଲା, ସିଙ୍ଗଡ଼ା ବି ନାଇଁ ଥିଲା। ତ ଏବେ ଛଣା ହେବା ବୋଲିକରି କହେଲାକେ, ତ ମୁଇଁ ଛାଡ଼ ହେନ୍ତା ହେଲେ ବେଲି। ତାପରେ ଇନ ପ୍ୟାକିଂ କରିକରି ମୁଇଁ ପଲେଇ ଆସ୍ନି, ଆରୁ ଇନ ମୁଇଁ କଦଲୀ ଟିକେ ନେଇକରି ଯିମି, ଆରୁ ସେଓ ଇଟା ମାନେ ନାଇଁ ନିଆନା ବୋଲ ତ, ଏବେ ସେଓ ମାନେ କେତେ ଥର ଆନା ହେଇଛେ, ତ ସେଓ ମାନେ ନାଇଁ ନିଆ। ବସ୍ ଖାଲି ଇଟା ଗୁଟେ କାଁ କାଜି ଦୁଇଟା ଦେଖିକରି ହସୁଥିଲେ ଯେ ମୁଇଁ ବି ନାଇଁ ବୁଝିପାରେ। ତ ବସ୍ ସେଟା ଥିଲା କଥା। ତାପରେ ମୁଇଁ କପଡ଼ା ଦୁକାନ୍କେ ଆସିଥିନି, ଶାଢ଼ୀ ମାନେ ଦେଖିକରି କିନି ମତେ ବହୁତ ମନ୍ ଥିଲା ହେ ପିଙ୍କ କଲର୍ ଶାଢ଼ୀ ଉପରେ ବହୁତ ଇଚ୍ଛା ଥିଲା ମୋର୍। ଆର୍ ବହୁତ ପୁରା ମାନେ କାଣା କହେମି, ପୁରା ଭେରାଇଟି ଅଫ୍ ଶାଢ଼ୀ ଥିଲା, ବାକି ଆମକେ ତ ଘିନବାର୍ ହେ ନାଇଁ ନା, ଆମେ ଅସ୍ତରକନା ଲାଗି ଆସିଥିନୁ। ବାକି ଅସ୍ତରକନା ବି ଇନ ନାଇଁ ମିଲଲା ବେଲକେ କିନି ଆର୍ କାଣା କରମି ମୁଇଁ? ଯେନ୍ଟା ମତେ ଦରକାର ଥିଲା ସେ ଅସ୍ତର ନାଇଁ ମିଲଲା ବୋଲ ତ, ଦୁଇ ଚାରିଟା ଦୁକାନ୍ ବି ଖୁଜଲି, ନାଇଁ ମିଲଲା। ତାପରେ ବସ୍କେ ଜଗିଥିନି, ବସ୍ ଆସ୍ଲା, ବସ୍ରେ ବସିକରି ଆମେ ଘର୍। ଆରୁ ଏବେ ଗୁଟେ ବି ଲୋକ୍ ନାଇଁ ଥିଲେ, ଲେକିନ୍ ଯେତେବେଲେ କିନି ଟିକେ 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 ଆଗ୍କେ ଯାଇ ବସ୍ଲା କିନି, ତାରପରେ ପୁରା କେତନି କେତେ ପୁରା ଲୋକ୍ ପୁରା ଭର୍ତ୍ତି ଭର୍ତ୍ତି ହେଇଗଲେ ଜାନିଛ। ତ ନଦୀରେ ପାଏନ୍ କିଛି ପ୍ରକାର ଅଛି, ଆର୍ ଗାଡ଼ି ଯେତେ ସ୍ପିଡ୍ ଚାଲୁଥିଲା ନିକେ ମୋବାଇଲ୍ ମୋର୍ ପଡ଼ିଯିବା କାଁ ବୋଲିଥିଲି ମୁଇଁ ଜାନିଛ। ତ ବହୁତ ପାଏନ୍, ଏକ୍ଚୁଆଲି ବର୍ଷା ତ ହେନ୍ ନା, ବହୁତ ପାଏନ୍ ଥିବା କେନ୍ ଆଡ଼ୁ, ଫିର୍ ବି ଇ ପାଏନ୍ଟା ଯାହା ଅଛେ, ଇଟା ବି ବହୁତ ଏ ବୋଲ ତ। ବାକି ଆମେ କିନି ଗୁଟେ ମତେ ସୋର୍ ଆସୁଥିଲା ସେତେବେଲେ, ଇଟା ଗୁଟେ ପ୍ରୋଗ୍ରାମ୍ ହେବା ଆମର୍ ଟିଟଲାଗଡ଼ ସାଇଡ଼୍ର, ଟିଟଲାଗଡ଼ର ହେବା ଏକ୍ଚୁଆଲି। ଇନ ଗଣ୍ଡାବାହିଲିରେ କିଛି ପ୍ରକାର ବନେଇଛନ୍, ଆରୁ ଇଟା ସେ ଶିବ୍ ମନ୍ଦିର୍। ତ ବସ୍ ସେଟା ଥିଲା କଥା। ମତେ କିନି ନିଦ୍ ଲାଗୁଥିଲା, ଲେକିନ୍ ମୁଇଁ ଶୁଇ ବି ନାଇଁ ପାରୁଥିନି, ମତେ ପୁରା ଅଲସିଆ ଲାଗି। କମିଆ। ଢୁଲସି ମୁଡ୍ ଉପରେ। ଏ, ଏଇ, ଆୟୁ, ଫ୍ରିଜ୍ ଥି ସେଓ ଗୁଟେ ଅଛେ, ଆନବୁ ଖାଇ ପକାବୁ। ସେଓ ଗୁଟେ, ମତେ ସେଓ ଭଲ୍ ନି ଲାଗେ। କାଁ ସେ? ସେଓ ଖାଲି ଆନିଥିସୁଁ, କମଲା କଦଲୀ ନି ଆନି। କଦଲୀ ଆନିଦିଛେଁ ଯେ। କାଲି ପୂଜା କରିସାରଲେ ଖାଇବ, ହଁ। ପୂଜା କରବା ଅଛେ କି ନାଇଁ ଗଣେଶ କେ କହ। ତ ସେଓ ଗୁଟେ ହେନ୍ତା ଥୋ ନା। କାଲି ପୂଜା କରବ। ମୁଇଁ କେତେ ଜଲ୍ଦି ଭାବିଥିନି ଆସ୍ମି ବୋଲି ବୁଆ ଗୋ, କେତେ ଆଜକାଲ ଯେନ୍ ଭିଡ଼, ଭିଡ଼ ସାଙ୍ଗେ ଫିର୍ ଗାଡ଼ି ଲେଟ୍। ଆଟ୍! ତ ଆଜ୍ ବି ନାଇଁ ପାଇ ମେଡିସିନ୍, ଦୁକାନ ବନ୍ଦ ଥିଲା। ଏବେ ରନ୍ଧା ରନ୍ଧି କରସି। ଯା, ମୁହଁ ମୁହାଁ ଟିକେ ଧୁଇ ଯା, ସାବୁନ ଥି ବରବରା ତେଲ ଯା। ହେଥିଲାଗି ତ ମୁହଁ ଧୁଇ ପକା ବୋଲଛେଁ। ସୁଭାଷ ରାନ୍ଧମି ଇଛନ୍। ଆଉ ତାପରେ ମେହେନ୍ଦି ଲଗେଇ ଆମେ। ହଁ? ଚାର୍। ହଁ? କାଣା? ଇ ସିନାପାଲି ଅଛେ କେନ୍ଥି ଲାଗି? ଏ ଛଡ଼େଇ ଦେମି ନନି, ଗନ୍ଦବା ନାଇଁ ହେଲେ ତମର ଝୁଲା। ନାଇଁ ଭାଙ୍ଗବାର ଗୋଡ଼। ହୋଇ, ଫେର୍ ବାହାର କଲେ 9 ଦିନ ଭାଗବା ବେଲେ କେନ୍ତା କରମୁ? ଭାଙ୍ଗବାର ନାଇଁ ରେ। ଭାଙ୍ଗଲା। ଇଟା ବଡ଼ ଥଣ୍ଡା ହେ। ଇଟା ବାସୁଥିବା ହେବା। ଭାଙ୍ଗ ରେ। ମତେ ଭାଗୁଛି ଆରେ। ଜୁମ୍ କରା ଯା। ଜୁମ୍ ଖନ୍ କରି। ଜୁମ୍ କଲେ ଆର୍ କାଣା ହେବା ତାହେଲେ? ଥଉ ନା। ଥଉ ନା, ହଁ। ଦେଖ। ମୁଇଁ ବି ଧରବି। ଆରେ, ମୁଇଁ ବି ଧରବି। ନାଇଁ ହୁଏ ନା ଜୁମ୍ ହେଟା। ଫ୍ରଣ୍ଟ କ୍ୟାମେରା ନାଇଁ ହୁଏ। ତା ଥୁ ଥୁ ବାହାର କରୁଛେ ନା। ମୁଇଁ ବି ଭଙ୍ଗାମି କେଁ? ମୁଇଁ ଗୁଟେ ଭଙ୍ଗାମି। ଏ ବୁଆ। ରାନ୍ଧମୁ ଆର୍ ଖାଇମୁ ଇଟାକେ। କାଲି ଗଣେଶ ପୂଜା କରମୁ। ଆର୍ ମୋର୍ ଦୁଇ କିନା ଗଣେଶ ପୂଜା କରମୁ। ହେ ଦେଖ। ଖୋଲୁଛେ ତାର। ଇଟା କେନ୍ତା କରସନ୍? ଚିପସନ୍ କେ? କେନ୍ତା ଜାନ୍ ଦେ ପଚାବ। ଏ ଦେ। ମାଂସ ହେ ଭୁକୁଆ। ଇଟାକେ ନେଇ କରନ୍। ଏ ମା, ତମର ମୁଣି ଚୁଟି କେ ଇ କରିଦେବ। ତ କାଁ ଛିଉଛୁ? ଦାଦା ଗୋ। ଇଟାକେ ଚୁପ୍। ଏତ୍କିଟା ମାଂସ ହେଇଛେ, ଇଟା ଦେଖନ୍। ଆରୁ ମୁଇଁ ତ ନାଇଁ ଜାନେ ବଲ ତ, ତାରପରେ ମୁଇଁ ଇନ ଆଲୁକେ ଟିକେ ଭାଜି ପକେଇଥିନି, ଯେନ୍ଟା କି ସକାଲର ଆଲୁ ଭଜା ଥିଲା। ତାପରେ ଅଂଶିକା ଲାଗି କିନି ଅଣ୍ଡା ଅମଲେଟ୍ କରିଦେଇଥିନି, ଦେଖ ପୁରା। ଆରୁ ତାପରେ କିନି ମୁଇଁ ବଟା ମସଲା ଦେଇଥିନି, ଆରୁ ଇନ ପିଆଜ, ରସୁଣ ସବୁ ବଟା ହେଇଥିଲା। ତାପରେ ହଲ୍ଦି ପାଉଡର ଦେଇଥିନି, ଇଟାକେ ଭଲସେ କରି କଷି ଦେଇଥିନି। ବାକି କିନି ଆଜିର୍ କଙ୍କଡ଼ା ମାଂସ କିନି ପୁରା ମତେ ବହୁତ ବହୁତ ବେଷ୍ଟ ଲାଗିଥିଲା, ବହୁତ ଟେଷ୍ଟି ଲାଗିଥିଲା। ମୁଇଁ କହି ନାଇଁ ପାରେ, ଏତେ ଟେଷ୍ଟ ଲାଗୁଥିଲା ଯେ ମାନେ ଏକ ନମ୍ବର ହେଇଥିଲା, ମତେ ତ ବହୁତ ଭଲ୍ ଲାଗଲା। ତାପରେ କଙ୍କଡ଼ା ଦେନି, କଙ୍କଡ଼ାକେ କିନି ପାଏନ୍ ରଚେ ରଚେ ଦେଇକରି ବନେ ଟାଇମ୍ ତକ୍ ପୁରା ଭାଜିଥିଲି ବୋଲ ତ କଙ୍କଡ଼ାକେ। ଆର୍ ମୁଇଁ ବ୍ରସ୍ରେ ରେତି ରେତି ସଫା ବି କରିଥିଲି, ଜାନିଛ କିନି, ମତେ ନାଇଁ ହେଲେ ଭଲ୍ ନାଇଁ ଲାଗେ। ତ ମତେ କହୁଥିଲେ ଯେ ଇଟା ନାଇଁ ସଫା କରାଯାଏ ବୋଲିକରି, ବାକି ମୁଇଁ କିନି ବ୍ରସ୍ରେ ରେତି ରେତି ସଫା କରିଥିଲି। ତାପରେ ତେତେଲ୍ ପାଏନ୍ ଦେଇଥିଲି, ଆର୍ ପାଏନ୍ ଟିକେ ବି ଦେଇଥିଲି, ନର୍ମାଲ୍ ପାଏନ୍ ବୋଲ ତ, ଆର୍ ଟିକେ ଡବକିବାର୍ ଲାଗି ଛାଡ଼ି ଦେଇଥିଲି। ଆରୁ ତା ଥଣ୍ଟ ମନକେ ବି ସବୁକେ ସଫା କରିଥିଲି ବହୁତ ଭଲସେ। ଇନ ଦେଖି ପାରୁଥିବେ ଦୁଇଟା ଥଣ୍ଟ, ଭାତ, ଆଲୁ ଭଜା, ଇଟା ମୋର୍ ଛୁଆ ଦୁଇଟା ବି ଖାଇଛନ୍ ସେଟା। ଆରୁ ତ ମୁଇଁ କଥା ନାଇଁ ହୁଏ ନା, କାଏଁଥିର୍ ଲାଗି ଜାନିଛନ୍ କି ବ୍ୟାକ୍ଗ୍ରାଉଣ୍ଡରେ ଆମର୍ ଗୀତ ଚାଲିଛେ, ଡେକ୍ ବଜା ହେଇଛେ, ତ ହେଥିର୍ ଲାଗି ଚାଲନ୍ ଫେର୍ ଖାଏମା, ସିଆଡ଼େ ଫେର୍ କାଣା କହେମି ଆରୁ। ତାପରେ ଫେର୍ ଖାଇସାରିଲା ପରେ ମେହେନ୍ଦି ବି ରଚେଇ ହେବାର୍ ଅଛେ। ତ ଇନ ଅଂଶିକା ଦେଖ କେନ୍ ବତରେ ଶୁଇଛେ ଯେ, ଯେନ୍ତା ପାରଲେ ହେନ୍ତା ଶୁଇ ଦେଇଥିସି ମୋର୍ ଟୁକିଲଟେ। କାଏଁ କରମି କହ, ଇଟା କାମ୍ କବାର୍ ସବୁ ସାରି କରି ମୁଇଁ ଆସ୍ଲି। ଆସ୍ଲା ପରେ କିନି ଅଂଶିକାକେ ମେହେନ୍ଦି ଟିକେ ରଚେଇ ଦେମି ଏବେକା। ତ ଶୁଇଲା ଅବସ୍ଥାରେ ମା ମାନେ ହିଁ ଛୁଆମାନକେ ଝେଲସନ୍, ଆର୍ କେହି ବି ନାଇଁ ଝେଲି ପାରେ। ତ ଶୁଇଲା ବେଲକେ ମୁଇଁ ରଚେଇ ଦେମି, କାଏଁଥିର୍ ଲାଗି ଜାନିଛ କି, ସକାଲକେ ଉଠବାର୍, ହଁ, ମୋର୍ ମେହେନ୍ଦି ବଲବା, ଜାନିଛ କି ନି, ହେଥିର୍ ଲାଗି ମୁଇଁ ଦେଖିମି। ସେ କିନି ମାନେ କାଣା କହେମି, ପୁରା ଏତେ କ୍ୟୁଟ୍ ଲାଗ୍ସି ମତେ ଯେ। ତ ଇନ ମେହେନ୍ଦି ରଚେଇ ଦଉଛେଁ, ଆରୁ ଦିନ୍ ବେଲେ ରଚେଇ ଦେମି ବେଲେ କିନି ଜଲ୍ଦି କରି ପୁଛି ଦେସି ତ ଭଲସେ ନାଇଁ ରଚେ। ତ ରାଏତ୍ ବେଲିଆ ହେଥିର୍ ଲାଗି ରଚେଇ ଦଉଛେଁ, ପହେଲା ଇଟାକେ ରଚେଇ ଦେମି, ତାପରେ ମୁଇଁ ବି ଟିକେ ରଚେଇ ହେମି। ତ ଦୁଇଟା ହାତରେ ଆକ୍ଚୁଆଲି ରଚେଇ ଦେମି ବୋଲେ ତ ବ୍ୟାକ୍ ସାଇଡ୍ ଆରୁ ଫ୍ରଣ୍ଟ ସାଇଡ୍ ଥିବା। ମତେ ବି ତ ଅଥା ଲାଗି ଯାଉଛେ କାମ୍, ଦେଖୁଛନ୍ ତ କେନ୍ତା ହଉଛେ ଯେ। ତ ଇଟା ଦେଖନ୍ ଗୁଟେ ହାତରଟା ଆରୁ ଯେନ୍ତା ଜାନଲି ବସ୍ ହେନ୍ତା ରଚେଇ ଦେଇଛେଁ ବୋଲ ତ ଅଥା ଲାଗଲା ବେଲକେ। ଆରୁ ଗୁଟେ ହାତେ ରଚେଇ ଦେସି ଫେର୍, ଆରୁ ଇଟା ଦେଖନ୍ ଆରୁ ଗୁଟେ ହାତରଟା। ତ ଚାଲନ୍ ଫିର୍ ଭିଡିଓଟାକେ ଇନ ଏଣ୍ଡ କରସି, ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ବାଏ।